ହାଇ, ହ୍ୟାଲୋ, ନମସ୍କାର, ମୋର୍ ଭାଇ ବହେନ୍ ମାନଙ୍କୁ ୱେଲକମ୍ କରୁଛେଁ ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭାବୁଛେଁ ଆପଣମାନେ ଭଲ୍ ଥିବେ। ତ ଦେଖୁନ୍, ମୁଇଁ କେନ୍ତା ମତେ ମ୍ୟାଡ଼ାମ୍ ମତେ ଉଠେଇ ଦେଇକିରି ସକାଲୁ ସକାଲୁ ମତେ ଚାଉଲ୍ ପାଛ୍ରି କରୁଛନ୍। କାଏଁଥି ବୋଲେ ସେ କହେଲେ, ମୁଇଁ ଚାଉଲ୍ ପାଛ୍ରି ନି ଜାନେ, ତମେ ଟିକେ ପାଛ୍ରି ଦିଅ ବୋଲିକି। କାଏଁଥି ବୋଲେ ମୋର୍ ମା ନାଇନ, ମୋର୍ ମା ଯାଇଛେ ମୋର୍ ମାମା ଘରକେ। ତ ଧାନ୍ ଧୁନା ଗୁଟେ ଗୁଟେ ବାରି ବୁରା ଦେଲି, ଚାଉଲ୍‌କେ ଟିକେ ପାଛ୍ରି ଦେଲି। ଦେଖୁନ୍, ପୁରା ମୋର୍ ମାର୍ ବାଗି ମାନେ ପାଛ୍ରି ଦଉଛେଁ। ମତେ ବି ଜଣା ନାଇନ ପାଛ୍ରା ପୁଛ୍ରି ଚାଉଲ୍ ଚୁଲା, ହେଲେ ବି ପାଛ୍ରି ଦଉଛେଁ। ତାପରେ ବାରିଆଡ଼କେ ଗଲି ମୁଇଁ ବ୍ରଶ୍ କରବାର୍ ଲାଗି। ମୋବାଇଲ୍‌କେ ଭିଡ଼ିଓ ବନେଇ ବନେଇ ବ୍ରଶ୍ ଟିକେ କରିଦେଲି। ତାପରେ ଦେଖିଲି ମ୍ୟାଡ଼ାମ୍ ଆମର୍ ତୁଳସୀ ଚଉରାକେ ପୂଜା କରୁଛନ୍, ତୁଳସୀ ମା ବୃନ୍ଦାବତୀକେ, ତ ତାହାକୁ ଭିଡ଼ିଓଟେ କରିଦେଲି। ତାପରେ ସେମାନେ ଆମର୍ ଉପମା ବନେଇବାର୍ ଲାଗି ମେଡ଼ିସିଙ୍ଗା ପତର୍ ତୁଲୁଛନ୍। ଇଟା ତ ଆମର୍ ଆଡ଼େ ମେଡ଼ିସିଙ୍ଗା ପତର୍ ବୋଲି କହେସନ୍, ଆପଣମାନଙ୍କର୍ ଆଡ଼େ କାଣା କାଣା କହେସନ୍ ଯେ କମେଣ୍ଟ କରି କହେବେ। ତାପରେ ବ୍ରଶ୍ କରି କରି ସାରଲି ଯେନ୍ତି ଦେଖିଲି ଆମର୍ ନାୟା ଗଛ୍ ପୁରା ମାଟିରେ ପୁରା ତଲେ ଲାଗିକରି ଅଛେ। ତ ଭାବଲି ଯୁଡ଼େ ଚାରିଟା ଖାଏମା ବୋଲିକରି ଆଉ ଯାଇକି ତୁଲି ପକଉଛେଁ। ଦେଖୁନ୍ କେନ୍ତା କେନ୍ତା ହେଇଛେ। ଦେଖୁନ୍, ତାକେ ଟାର୍ଗେଟ୍ କଲି ତୁଲବାର୍ ଲାଗି। ତ ଆମର୍ ଆଡ଼େ ଫ୍ରେଣ୍ଡସ୍, ଏଟାକେ ମାୟା ମେଘୁଆ ବୋଲି କହେସନ୍। ଆପଣଙ୍କର ସାଇଡ଼୍‌ରେ କାଣା କାଣା କହେସନ୍ ଯେ କମେଣ୍ଟ କରି କହେବେ। ତ ଫ୍ରେଣ୍ଡସ୍, ମେଘୁଆ ନାଇଁ ଖାଇଲା ନା କେବେ, ପୁରା ଭୁକା ସୁସା ବାଗିର୍ ଖାଇ ବସୁଛେଁ। ଦେଖୁନ୍, କପଡ଼ା କପଲେଇ କପଲେଇ ଖାଉଛେଁ। ଖାଇ ଖୁଆ ସାରଲି ଯେନ୍ତି ଟିକେ ଗାଧି ଦେଲି। ଗାଧି ପକେଇଲି ଟିକେ ମୋର୍ ମେସିନ୍‌ରେ। ଗାଧେଇ ଗୁଧା ସାରଲି ଯେନ୍ତି ମ୍ୟାଡ଼ାମ୍ ଆମ ଉପମା ବନେଇଥିଲେ, ଉପମା ଟିକେ ଦେଲେ ତ ଖାଇ ଖୁଆ ଦେଲି। ଜଲ୍ଦି ଜଲ୍ଦି ଖାଇ ପକଉଥିଲି, କାହିଁ ଥିଲେ ବୋଲେ ମୋର୍ ଡ୍ୟୁଟି ପୁରା ଲେଟ୍ ହେଇଯାଇଥିଲା ନ, ସେଥିର୍ ଲାଗି। ଖାଇ ଖୁଆ ସାରଲି ଯେନ୍ତି ମୋର୍ ଡ୍ୟୁଟିକେ ପହଞ୍ଚି ଗଲି, ଆର୍ ପୂଜା ପୂଜି ଟିକେ କରିକି ଭଗବାନକେ ଜୁହାର ଟିକେ କରିଦେଲି। ତାପରେ ମୋର୍ ବାଇକ୍ ଧୋଇବା ଲାଗି ଡ୍ରେସ୍ ଟିକେ ଚେଞ୍ଜ କରିକି ପଲେଇ ଆସିଲି ମୋର୍ ବାଇକ୍ ଧୋଇବା ଲାଗି। ଦେଖୁନ୍, ପୁରା ସାମ୍ପୁ ସୁମ୍ପା ଦେଇକି ପୁରା ମାରି ଦଉଛେଁ, ପୁରା ଚକାଚକ୍ କରିଦେମି ଆଜି ଧୋଇ ଧୁଆ କରି। ଦେଖୁନ୍, ଚକାଚକ୍ ହେଇଗଲା ମୋର୍ ବାଇକ୍। ତ ସେଥିର୍ଲାଗି ଟିକେ ଭିଡ଼ିଓ ଟିକେ ବନେଇ ଦଉଛେ ମୋର୍ ବାଇକ୍ ସାଙ୍ଗରେ। ଦେଖୁନ୍, ମୋର୍ ବାଇକ୍‌କେ ଧୋଇ ଧୁଆ କରି ଚକାଚକ୍ କରି ପକାଲି, ଆର୍ ତାପରେ ଆମର୍ ଷ୍ଟେଟ୍ ବ୍ୟାଙ୍କ ATM କେ ପଲେଇ ଗଲି, ମୋର୍ କାମଟେ ଥିଲା ଯେ। କାଏଁ କାମ୍ ବୋଇଲେ ମୋର୍ ATM ରେ, ମାନେ ମୋର୍ ଏକାଉଣ୍ଟରେ ପଇସା ଡିପୋଜିଟ୍ କରବାର୍ ଥିଲା, ତ ସେଥିର୍ ଲାଗି ପଲେଇ ଗଲି। ଦେଖୁନ୍, ପଇସା ଡିପୋଜିଟ୍ କରି ପକାଉଛେଁ ମେସିନ୍‌ରେ। ତାପରେ ଭିଡ଼ିଓ ଟିକେ ବନେଇ ଦଉଛେଁ। ଦେଖୁନ୍ ଫ୍ରେଣ୍ଡସ୍, ଆର୍ ଗୁଟେ ନଟ୍‌ଟେ ରହିଯାଇଥିଲା, ତ ସେ ନଟ୍‌କେ ମୁଇଁ ପୁରା ମାନେ ସାଇଜ୍ ବାଇଜ୍ କରି କରି ଆର୍ ଥରେ ଭରି ପକାଲି। ତ ଫାଇନାଲି ମୋର୍ କ୍ୟାଶ୍ ଡିପୋଜିଟ୍ ହେଇଗଲା, ତ ତାପରେ ମୋର୍ ରିସିପ୍ଟ ପଲେଇ ଆସ୍ଲା। ତ ଡେଲି ଏନ୍ତା ଏନ୍ତା ଭିଡ଼ିଓ ଆପଣମାନେ ଦେଖିପାରବେ, ଆଉ ଦେଖିପାରବା ଲାଗି ଆମର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉନ୍, ଆଉ ଆପଣଙ୍କ ଭାଇକେ ସପୋର୍ଟ କରୁନ୍। ରହିଲି, ଜୟ ମା ସମଲେଇ, ଜୟ ମା ଭୈରବୀ।